ଅବେ ତୋତେ ଗାଡ଼ିଟେ ମାଗଲି, ଗାଡ଼ି ଘାଟ ଦେ ରେ ବାବୁ ଇଟା କହେଲି, ଫେର୍ ବି ସେଟା ନାଇଁ। ଠିକ୍ ଅଛେ, ହଁ, ଜାନବୁ, ହଁ। ଏ ପ୍ରଶାନ୍ତ। ରହ ତ ବୋ, କଥାଟା ହଉଛେ ଫେର୍। ହଁ, ରହ ତ ବୋ। କଥାଟା ହଉଛେ, ରହ ତ ବୋ। କଥାଟା ହଉଛେ ମୁଇଁ। ପ୍ରଶାନ୍ତ। କାଁ ହେଲା ବୋ? କାଁ ହେଲା? କାଁ ହେଲା? କାଇଁ ଜହ ହେଇଗଲା ବୋ, ମୋର୍ ମୁଡ୍ କାନ୍ ଟିକେ ଚିଉଛେ ବୋ। ଗୋଡ଼ ହାତ। ଆରେ ଗୁଟେ କାମଟେ କରୁଛେଁ ଦେଖୁଛୁ, ହେଁ? ଫେର୍ ଇନିକେ ମୋଟେ ପଇସା ମାଗି ଆଇଛୁ। ଆଉ ଚିଉଛେ, ସବୁ ଦୁଃଖ ହଉଛେ, ଗୁଦି ମାନେ ପୁରା ଛିନ୍ନ ବିଚ୍ଛିନ୍ନ ହେଇଯାଉଛେ। ଛିନ୍ନ ବିଚ୍ଛିନ୍ନ ହେଲାନୁ ଯେ ମୁଇଁ କାଣା ATM ଏ, ମୁଇଁ କାଣା ବ୍ୟାଙ୍କ ଏ ଯେ ଇନିକି ଏଇ ପଇସା ହେଇ ମତେ ସବୁବେଲେ? ଯେ ଗୁଟେ ଆଡଜଷ୍ଟ କରନୁ, ଗୁଟେ ଆଡଜଷ୍ଟ କର, ହେଁ? ଗୁଟେ ଆଡଜଷ୍ଟ କର। ତୁଇ ତୁମ୍ ପଡ୍ ଯା ତ, ମୋର୍ ମୁଡ୍ ଟିକେ ଠିକ୍ ନାଇଁ ଇହାନି। ତୁଇ ତୁମ୍ ପଡ୍ ଯା। ଅବେ ଏତ୍କି ଦୁକାନ ର କାମ କବାର କରୁଛେ, ଯେନ୍କେ ବଏଲେ ସେନ୍କେ ନା ପଠାବା। ପାଞ୍ଚ ଗୁଟେ ଦିନ ପରେ ମୋର୍ ଜୀବନ କେନ୍ତା ଲାଗଲା ନୁ ଜାନିଛୁ? ଇଆଡ଼୍ ସିଆଡ଼୍ ଲାଗିଗଲା ନ। ଦେ ମୋର୍ ସବୁ ଯାବତ ବତାଲା ନ। କନେକ୍ସନ ସବୁ ଛାଡ଼ି ଦେଲା ନ। କେବେ ଦଉଥିଲେ ନା ଦଉଥିଲେ? କେବେ ଦଉଥିଲି, ଇହାଦେ କେନ୍ତା କରମି? ଜୀବନଟା ମୋର୍ ନା ପଲେଇ ଯା କେଁ ବୋ? ହବ ଦେଖୁଛେ, ଧନିକାର ଫୋନ କରୁଛେ ଇହାନି। ଫୋନ କଲୁ ଯେ ମୋର୍ କାଁ ଯାଉଛେ ବୋ? ହଁ। କେନ୍ କବାରଟା ମୁଇଁ ନା କରବାର କହ ତ? ହଁ। ଏକଦମ ପାଗଜ ଗୁଟେ ଦିନ ପରୁ ଦିହର ସବୁ କନେକ୍ସନ ମାନେ ଛାଡ଼ି ଗଲା ନ। ଜାନିଛୁ? ଟ୍ରାନ୍ସଫର୍ମର ଲୋ ବତଉଛେ। କେନ୍ତା ଲାଗୁଛେ ମୁଇଁ ଜାନିଛେ। ଟଙ୍କାଟେ ତ ନାଇଁ ଦିଏ। କାଁ ନା ଦେବ? ବିଲକୁଲ ନାଇଁ ଦିଏ ବୋଇଲି ବୋଲେ। ଅଲବତ ଦେବୁ। ଯେନ୍‌କେ ଯା, ଜାଣ ବି କର, ବିଲକୁଲ ତୋତେ ଟଙ୍କାଟେ ନାଇଁ ଦିଏ। ନାଇଁ ଦଉ ଯା। ନାଇଁ ଦେ। କାଁ ନା ଦଉ? ନାଇଁ ଦେ। ଦେବୁ, ଅଲବତ ଦେବୁ। ନାଇଁ ଦେ ବୋଇଲି ଯେ। କାଁ ନାଇଁ ବୋଇଲି ଯେ। କାଁ ନା ଦେବୁ? ନାଇଁ ଦେ ବୋଇଲି ଯେ। କାଁ ମାରୁଛ? କାଁ ମାରୁଛ? କାଁ ଭିତରେ କାଁ ମାରୁଛ? କାଁ ମାରୁଛ? ବିଲକୁଲ ଟଙ୍କାଟା ତ ନାଇଁ ଦେ। ନାଇଁ ଦେ। ନାଇଁ ଦେ। ନାଇଁ ଦେ। ତୁଇ ଯେନ୍‌କେ ବୁଝା। ପ୍ରଶାନ୍ତ ଦା, ମାର ନା ହୋ। ପ୍ରଶାନ୍ତ ଦା, ଦୁକାନରେ ପେଟ୍ରୋଲ ସରିଗଲା, ତୁମେ ଏନୁ ଯୁଦ୍ଧ ଲାଗୁଛ। ହେଁ? ଏ, ହଁ, ମତେ ଛାଡ଼। କାଁ ବୋଇଲୁ? ପେଟ୍ରୋଲ ସରିଗଲା ତୁମର ଦୁକାନରଟା, ଆରେ ନୁ କାଣା ଯୁଦ୍ଧ ଲାଗୁଛ? ଦୁକାନର ପେଟ୍ରୋଲ ବେ ସରିଗଲାନ। କାହାକେ ସେନେ ପଠାମି ବୋ? ମୁଇଁ ନାଇଁ ଯିମି ବୋ। ପାଞ୍ଚ ଗୁଟେ ଦେବୁ ବୋଲେ। ମୁଇଁ ନାଇଁ, ଛୁଆ ପାଲି ତ। ମୁଇଁ ଯିମି। ଚାଲ, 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 ଚାଲ। ଆମେ ଭକୁଆ ବୋଲ ତ। ସମସ୍ତଙ୍କୁ ମୋର୍ ଜୁହାର, ମୋର୍ ନାଁ ରୁନା। ଆମର୍ ଇ ଚ୍ୟାନେଲକେ ଲାଇକ୍ କରବେ, ସବସ୍କ୍ରାଇବ କରବେ, ଆଉ ଗୁଟେ କଥା ଶୁନୁନ୍, ସେୟାର କରବାର ବିଲକୁଲ ନାଇଁ ଭୁଲବେ, କମେଣ୍ଟ ବି କରବେ।